ସବୁ ଓଡ଼ିଆମାନଙ୍କର ପ୍ରିୟ ଶାଗ କଖାରୁ ଶାଗ ଭଜା। ପଖାଲ ଭାତ ହଉ କି ଗରମ ଭାତ ହଉ, ତାର୍ ସାଙ୍ଗେ ଶାଗ ଭଜା ଟିକେ ଥିଲେ ଖାଇବାର୍ ଲାଗି ଅଲଗା ମଜା ଲାଗିଥିସି। ତ ଆଜି ଆମେ ଦେଖିନେମା କଖାରୁ ଶାଗ ଭଜା। ଯଦି ରେସିପି ପସନ୍ଦ ଲାଗବା ତ ରେସିପିକେ ଲାଇକ୍ ଜରୁର କରବେ। ତ ଭିଡିଓ ଆମେ ଶୁରୁ କର୍ମା। ଇନେ ମୁଇଁ ଶାଗଟାକେ ବନାବାର୍ ଲାଗି କଅଁଲିଆ ଶାଗ ନେଇଛେଁ, ତାକେ ଭଲ ଭାବେ ଧୁଇ ଦେଇଛେଁ। ଏବେ ଆମେ ଶାଗକେ ବାହାର କରିଦେମା, କାଁଜେ କି ଇଥିରେ ଟିକେ ଚେର ବାଗିର ଥିସି। ତ ହାଲକା ହାତରେ ଯେନ୍ତା ଦେଖିପାରୁଥିବେ ଚେର ବାଗିର ଦିଶୁଛେ, ତାର ମଝିରେ ଯେନ୍ ପତ୍ର ଅଛେ ତାକେ ହାଲକା ହାତରେ ଟିକେ ବାହାର କରିଦେବେ। ଦେଖିପାରୁଥିବେ ଭିଡିଓରେ ମୁଇଁ ଯେନ୍ତା କରୁଛେଁ, ସେ ଭଳି ଆପଣ ପତ୍ରକେ ବାହାର କରିଦେବେ। ଆଉ ଶାଗକେ ଆପଣ ବାହାର କରବାର ଆଗରୁ ଆପଣ ଭଲ ଭାବେ ତାକେ ଧୁଇଦେବେ। ଧୁଇ ସାରିଲା ପରେ ଆପଣ ଶାଗଟାକେ ବାଛବେ। ଇନେ ଦେଖିପାରୁଥିବେ ମୁଇଁ ଭିଡିଓରେ ଆପଣକେ ଯେନ୍ତା ଦେଖଉଛେଁ, ସେ ଭଳି ଆପଣ ଶାଗଟାକେ ବାହାର କରି ନେବେ। ସାଙ୍ଗମାନେ, ଆଜିର ରେସିପି ଯଦି ଆପଣକେ ଭଲ ଲାଗବା ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ଭିଡିଓଟାକେ ଜରୁର ଲାଇକ୍ କରିଦେବେ, ସେୟାର କରିଦେବେ। ଇନେ ଦେଖିପାରୁଥିବେ ମୁଇଁ ଶାଗକେ ବାଛି କରି ରେଡି କରିଦେଇଛେଁ। ଇନେ ସବୁ ଶାଗକେ ମୁଇଁ ବାଛି ଦେଇଛେଁ, ତାର ଚେରକେ ମୁଇଁ ବାହାର କରିଦେଇଛେଁ। ଏବେ ଗୁଟେ ଛୁରୀର ହେଲ୍ପରେ ଆମେ ତାକେ ଛୋଟ ଛୋଟ କରି କରି କାଟିଦେମା। ଆପଣ ଯେତ୍କି ପତଲା କାଟି ପାରବେ କାଟିଦେବେ, କାଁଜେ କି ଆପଣ ଜାଣିଥିବେ ଟିକେ କଖାରୁ ଶାଗକେ ସିଝବା ଲାଗି ଟିକେ ଟାଇମ୍ ଲାଗ୍ସି। ତ ଇନେ ଦେଖିପାରୁଥିବେ ମୁଇଁ ପତଲା ପତଲା କରି କରି କାଟି ଦଉଛେଁ। ଆପଣ କଖାରୁ ଶାଗର ରେସିପି ବହୁତ ପ୍ରକାର ଦେଖିଥିବେ ୟୁଟ୍ୟୁବରେ। ଆଜି ମୁଇଁ ଆପଣକେ ପୁରା ଇଜି ପ୍ରୋସେସରେ ବତାବି କଖାରୁ ଶାଗର ରେସିପି। ଭିଡିଓଟାକେ ଆପଣ ଫୁଲ୍ ୱାଚ୍ କରବେ। ଇନେ ଦେଖିପାରୁଥିବେ ମୁଇଁ ପୁରା ପତଲା ପତଲା କରି କରି କାଟି ଦେଇଛେଁ ଆଉ ଇନେ ସବୁଟାକେ ମୁଇଁ ରେଡି କରିଦେଇଛେଁ। ଇନେ ଶାଗଟାକେ କାଟି ସାରିଲା ପରେ ମୁଇଁ ଇନେ ଖଣ୍ଡେ କଖାରୁ ନେଇଛେଁ। ଆପଣ ଦେଖିପାରୁଥିବେ କଖାରୁ ଇନେ ଟିକେ କଅଁଲିଆ ଅଛେ। କଅଁଲିଆ ବାଲା ନେବେ, ଟେଷ୍ଟ ବହୁତ ବଢିଆ ଲାଗବା। କିନ୍ତୁ ଇନେ ମୁଇଁ ସବୁ କଖାରୁକେ ନି ଦିଏ, ମୁଇଁ ଇନେ ଫାଲେ ନେବି। ତ ଇନେ ଦେଖିପାରୁଥିବେ ଅଧା ମୁଇଁ ସାଇଡରେ ରଖିଦେବି ଆଉ ଇନେ ଯେନ୍ ଦେଖିପାରୁଥିବେ ଗୁଟେ ଛୋଟ ଖଣ୍ଡଟା ଅଛେ, ମୁଇଁ ସେଟାକେ ଦେବି, କାଏଁ କି ମୋର୍ ଶାଗର କ୍ୱାଣ୍ଟିଟି କମ୍ ଅଛେ। ଯଦି ଅଧିକା ଥିବା ତ ଆପଣ ଫାଲେ ନେଇ ପାରବେ। ଏବେ ଆମେ କଖାରୁର ଯେନ୍ ମଞ୍ଜି ଅଛେ ସେଟାକେ ଆମେ ବାହାର କରିଦେମା ଛୁରୀରେ କାଟି କରି। ଏବେ ଆମେ କଖାରୁକେ ଲମ୍ବା ସାଇଜରେ ଆମେ ପତଲା ପତଲା କରି କରି କାଟିଦେମା ଆଉ ତାକେ ଛୋଟ ଛୋଟ ଆକାରରେ କାଟିଦେମା। ବେଶୀ ମୋଟା ମୋଟା କରି କରି ଆପଣ ନି ଦେବେ, ନହେଲେ ସିଝବାର୍ ଲାଗି ବହୁତ ଟାଇମ୍ ଲାଗବା। ଭିଡିଓରେ ଇନେ ଦେଖିପାରୁଥିବେ ମୁଇଁ ଯେତ୍କି ପତଲା କାଟୁଛେଁ ସେ ଭଳି ଆପଣ କାଟି ନେବେ। ଆଉ ଇନେ ମୁଇଁ ଚୋପା ବି ନଉଛେଁ, ଯଦି ଆପଣ ଚାହେଁବେ ବେଲେ ଆପଣ ଚୋପାକେ ବାହାର କରି ନେବେ। ଯେହେତୁ ଇନେ କଖାରୁ ଟିକେ କଅଁଲିଆ ଥିଲା ତ ମୁଇଁ ଇନେ ଚୋପା ବି ନେଇଛେଁ। ଇନେ କଖାରୁ ଆଉ ଶାଗକେ କାଟି ସାରିଲା ପରେ ଯିମା ଆମେ ଗ୍ୟାସ୍ ଆଡ଼କେ। ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ଗରମ ହେବା ଲାଗି ରଖିଦେଇଥିଲି, ସେଥିରେ 2 ଚାମଚ ମୁଇଁ ସୋରଷୋ ତେଲ ଆଡ୍ କରବି। ଇନେ ତେଲ ଭଲ ଭାବେ ଗରମ ହେଲା ପରେ ମୁଇଁ ଇନେ ନଉଛେଁ 1 ଚାମଚ ଜିରା ଆଉ ସୋରଷୋ ମିଶେଇ କରି 1 ଚାମଚ ଅଛେ। ଯଦି ଆପଣ ଚାହେଁବେ ବେଲେ ଖାଲି ଜିରା ଅଧା ଚାମଚ, ୟା ତ ଆପଣ ଖାଲି ସୋରଷୋ ବି ଦେଇପାରବେ। ସୋରଷୋ ଜିରା ଭଲ ଭାବେ ଫୁଟିଗଲା ପରେ ଦୁଇଟା କଞ୍ଚା ଲଙ୍କା ନେଇଛେଁ, ମଝିରୁ କାଟି ଦେଇଥିଲି, ଆଉ ଗୋଟେ ମିଡିୟମ ସାଇଜର ପିଆଜକେ ଦେଇଦେବି ଆଉ ତାକେ ଟିକେ ହାଲକା କଲର ହେବାର ଯାଏ ଆମେ ତାକେ ଭାଜି ଦେମା। ତ ମିଡିୟମ ଫ୍ଲେମରେ ସବୁଟାକେ ଆପଣ ଭଲ ଭାବେ ଭାଜି ଦେବେ। ଭାଜି ସାରିଲା ପରେ ମୁଇଁ ଇନେ କଖାରୁ ଯେନ୍ କାଟିକରି ରଖିଥିଲି, କଖାରୁଟାକେ ଦେଇଦେବି। କଖାରୁକେ ଦେଇ ସାରିଲା ପରେ ଆମେ ଗ୍ୟାସର ଆଁଚଟାକେ ଆମେ ମିଡିୟମରେ ରଖିଦେମା ଆଉ ତାକେ ଭଲ ଭାବେ ଆମେ ଗୋଲେଇ ଦେମା। ତ ଇନେ ଦେଖିପାରୁଥିବେ କଖାରୁକେ ଦେଇକରି ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ ଆଉ ତାକେ ଆମେ କଭର କରିଦେମା। ଇନେ କଭର କରିକି ଆମେ 1 ମିନିଟ ତାକେ ସିଝବାର୍ ଲାଗି ଦେମା। ଇନେ 1 ମିନିଟ ହେଇଯାଇଛେ, ଆପଣ ଇନେ ଦେଖିପାରୁଥିବେ ଟିକେ ହାଲକା ଆମର କଖାରୁ ସିଝି ଯାଇଛେ। ଇନେ ଭଲ ଭାବେ ଟିକେ ମୁଇଁ ଭାଜି ଦେବି। ଭାଜି ସାରିଲା ପରେ ମୁଇଁ ଇନେ ନଉଛେଁ ଅଦା ଆଉ ଲେସୁନର ଛେଚା। ଯଦି ଆପଣ ଇନେ ଛେଚା ଦେବାର୍ ଲାଗି ନି ଚାହୁଁଛନ୍, ତ ଯେତେବେଲେ ଆପଣ ସୋରଷୋ ଆଉ ଲଙ୍କାକେ ଆପଣ ଫୁଟାବେ, ସେତେବେଲେ ଆପଣ ଅଦା ଆଉ ଲେସୁନକେ ଛୋଟ ଛୋଟ କାଟି କରି ସେଥିରେ ଆପଣ ଦେଇପାରବେ ଆଉ ଭଲ ଭାବେ ଆପଣ ଭାଜି ପାରବେ। କିନ୍ତୁ ମତେ ଅଦା ଆଉ ଲେସୁନର ଛେଚା ଦେଲେ ମତେ ବହୁତ ବଢିଆ ଲାଗ୍ସି, ତାର ଟେଷ୍ଟ ଗୁଟେ ଅଲଗା ଲାଗ୍ସି। ଆଉ ଇନେ ଦେଖିପାରୁଥିବେ ଅଦା ଆଉ ଲେସୁନର ଛେଚାକେ ଦେଇକରି ମୁଇଁ 2 ମିନିଟ ଭଲ ଭାବେ ଭାଜି ଦେଇଛେଁ। ଭାଜି ସାରିଲା ପରେ ମୁଇଁ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଇନେ ହଳଦୀ ପାଉଡର ଅଧା ଚାମଚରୁ କମ୍ ଅଛେ, ମୁଇଁ ତାକେ ଦେଇକରି ମୁଇଁ ଭଲ ଭାବେ ଗୋଲେଇ ନେବି। ହଳଦୀ ପାଉଡର ଦେବେ ବେଲେ କଲର ବହୁତ ବଢିଆ ଆସବା। ତ ଇନେ ସବୁଟାକେ ଦେଇ ସାରିଲା ପରେ ମୁଇଁ ଭଲ ଭାବେ ଟିକେ ଭାଜି ଦଉଛେଁ। ଭାଜି ସାରିଲା ପରେ ମୁଇଁ ତାକେ କଭର କରିଦେବି ଆଉ ଆମେ ଛାଡ଼ିଦେମା କଖାରୁକେ ଟିକେ ସିଝବାର୍ ଲାଗି। ତ ଇନେ ଦେଖିପାରୁଥିବେ କଖାରୁ ଆମର ସିଝି ଯାଇଥିଲା। ତ ଇନେ ମୁଇଁ ଶାଗ ଯେନ୍ କାଟିକରି ରଖିଥିଲି, ଶାଗଟାକେ ଦେଇଦେବି ଆଉ ତାର ସାଙ୍ଗେ ଗୋଟେ ମିଡିୟମ ସାଇଜର ଟମାଟର ମୁଇଁ ଇନେ ନଉଛେଁ, ତାକେ ଛୋଟ ଛୋଟ କାଟି ଦେଇଥିଲି, ଟମାଟରକେ ବି ଦେଇଦେବି ଆଉ ତାକେ ଭଲ ଭାବେ ଆମେ ଗୋଲେଇ ଦେମା। ଗୋଲେଇ ସାରିଲା ପରେ ଆମେ ତାକେ କଭର କରିଦେମା ସିଝବାର୍ ଲାଗି। ଇନେ କଭର କରିଦେଇଛେଁ, 6ରୁ 7 ମିନିଟ ଲାଗବା ସିଝବାର୍ ଲାଗି। ଯେହେତୁ ଆମର ଇନେ କଖାରୁ ସିଝି ଯାଇଥିଲା ତ ବେଶୀ ଟାଇମ୍ ନି ଲାଗେ। ମଝି ମଝିରେ ଆପଣ ଚେକ୍ କରିପାରବେ। ଇନେ ଦେଖିପାରୁଥିବେ କଭର ଖୋଲି କରି ମୁଇଁ ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ ଶାଗରୁ ଟିକେ ପାଣି ବାହାରିଛେ, ତ ସେ ପାଣିଟା ଶୁଖବାର ଯାଏ ଆମେ ତାକେ ଭଲ ଭାବେ ଭାଜି ଦେମା। ଆଉ ଶାଗ ଇନେ ଦେଖିପାରୁଥିବେ ପୁରା ସ୍ମୁଥ ହେଇଯାଇଛେ, ଭଲ ଭାବେ ସିଝି ବି ଯାଇଛେ। ତ ଏବେ ମୁଇଁ ଆଉ ଥରେ କଭର କରିଦେବି 2 ମିନିଟ ଲାଗି। ଇନେ 2 ମିନିଟ ହେଇଯାଇଛେ ଆଉ ଇନେ ଆପଣ ଦେଖିପାରୁଥିବେ ପାଣି ବି ପୁରା ଭାବେ ଶୁଖି ଯାଇଛେ ଆଉ ଯେନ୍ ଆମର କଖାରୁ ଥିଲା, ଶାଗ ଥିଲା, ସେଟା ଭଲ ଭାବେ ସିଝି ଯାଇଛେ। ତ ଇନେ ପୁରା ଭାବେ ରେଡି ହେଇଯାଇଛେ ଆମର କଖାରୁ ଶାଗ ଭଜା। ତ ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେବି। ଇନେ ଦେଖିପାରୁଥିବେ କେତେ ସୁନ୍ଦର ସିଝିଛେ ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ ଆଉ ଗୋଟେ ପ୍ଲେଟରେ ମୁଇଁ ସର୍ଭ କରିଦେବି। କଖାରୁ ଶାଗକେ ଆପଣ ଗରମ ଗରମ ଭାତ ସାଙ୍ଗେ କି ପଖାଲ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ମୋର୍ ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା।